ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଉ କେନ୍ତା ଅଛ ଆପଣମାନେ? ଭାବୁଛେଁ ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁ। ତ ଏଇଟା ହେଇଗଲା ସକାଲର 9 ବଜେର ଭିଡିଓ। ମୁଇଁ ଗାଧି ଗୁଧା ସାରିଲିନ। ଆଉ ଅଙ୍କୁଶ ଯାଇଛେ ସ୍କୁଲ, ତାହାକେ ଆଜି କାଲିଠାରୁ ସ୍କୁଲ ଖୋଲିଲାନ, ତ ସ୍କୁଲ ଯାଇଛେ ସେ। ଆଜି କିନି କୁହୁଡ଼ି ଢାପିଥିଲା ଆମର ଗାଁ ଆଡ଼େ, ତ ସେ ନିକେ ମା କୁହୁଡ଼ି ଢାପିଛେ, ସ୍କୁଲ ନି ଯାନ ବୋଲୁଥିଲା। ନାଇଁ ରେ ଛାଡ଼ବା ନି ଏନ୍ତା, ନାଇଁ ନାଇଁ ଆଜି କୁହୁଡ଼ି ଢାପିଛେ, ମୁଇଁ ସ୍କୁଲ ନି ଯା ବୋଲୁଥିଲା, ଏନ୍ତା କରୁଛେ ସେ। ତ ଅଙ୍କୁଶ ନି ଥିଲେ ନିକେ ଘର ପୁରା ଖାଲି ଖାଲି ଲାଗୁଥିସି। ଆସଲେ ଯେ ପୁରା କେତେ ଉତ୍ପାତ ଯେ ନି କହନ, ହେଲେ ନି ଥିଲେ ପୁରା ଖାଲି ଖାଲି ଲାଗୁଥିସି। ଦେଖୁନ୍, ଆମର୍ ଘର ସାମନାରେ କିନି ମାଖନ୍ ଗଛ ଅଛେ ଯେ ନି, ପୁରା ଶାଗ୍ ପୁରା ଏନ୍ତା ହେଇଛେ, ଲସ୍ ଲସ୍ ହେଇଯାଉଛେ। ତୁଲବାର୍ ଲାଗି ଇଚ୍ଛା ଲାଗୁଛେ, ହେଲେ କାଁ କରବ? କେଚଡ଼ା ଗଦା ତ ହେନ, ଦେଖୁଥିବ ଆଉ ଖାଇ ହେସି କେଁ? ଲେକିନ୍ ନି ଦେଖା ଜାଗାଟା ଖୋଜୁ, କିଣି କୁଣା କରି ବଜାର ମାନକୁ ଆନୁଛନ୍, ଯେହିଁ ତେହିଁ ଗଦାର ଶାଗ୍ ଆର୍ ଦେଖା ଦଉଛେ କେଁ? ତ ଦେଖୁଛେଁ, ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଦେଖୁନ୍, ଏଟା କିନି ମାଖନ୍ ଶାଗ୍ ପୁରା ଲସ୍ ଲସ୍ ହେଇଯାଉଛେ, ବଢ଼ିଆ ହେଇଛେ ସବୁଆଡ଼େ। ଏଟା ଲେକିନ୍ ଜଗେଇଥିଲି ହେଲା ଯେ କେଚ୍ କେଚା ଗଦାନେ ଜଗେଇଛନ୍, ଭଲ୍ ଜାଗାରେ ଜଗେଇଥିଲେ ଖାଇ ବି ହେଇଥିତା ତୁଲି କରି। ଇନେ ଜଗଡ଼ା ପକଉଛୁଁ ନି, କେଚ୍ କେଚା ପୁରା ହେଇଛେ ଆର୍ ଇନଟା ଖାଇ ହେବା କେଁ? ଖାଇ ନି ହୁଏ। ପୁରା ଦେଖ, ପୁରା ବଢ଼ିଆ ହେଇଛେ ମାଖନ୍ ଶାଗ୍, ମାଖନ୍ ଫୁଲ୍। ଅଧା ତୁଲସନ୍ ବି ଯେ, ମୁଇଁ ତ ନିଜେ ଇନେ କେଚ୍ କେଚା ପକଉଛେଁ, ଆର୍ ଇନଟା ଫେର୍ ଖାଇଲେ ଭଲ୍ ଲାଗ୍ବା କେଁ? ବାକି ଯେ ଯେ ଖାଇବାର୍ କଥା ଖାଉଛନ୍, ତୁଲି କରି ବି ନଉଛନ୍। ଦେଖୁନ୍, ମାଖନ୍ ଫୁଲ୍ ଯେତେ, ମାଖନ୍ ଶାଗ୍ ସବୁଆଡ଼େ ପୁରା ହେଇଛେ। ଦେଖୁନ୍। ଚାଲୁନ୍, ରନ୍ଧା ବଢ଼ା କର୍ମା ଫେରେ। ଚାଉଲ୍ ଟିକେ ବାଛବାର୍ ଅଛେ, ପୁରା ସୁରି ପୋକ୍ ହେଇଯାଇଛନ୍ ଚାଉଲ୍ରେ, ତ ପୁରା ସଫା କରି ବେଟବାର୍ କେ ପଡ଼ବା, ନାହେଲେ ଅସ୍କଟିଆ ଲାଗ୍ବା। ଯେନ୍ତା କରି ରଖ୍ଲେ ନିକେ ସୁରି କିରା ହେଇଯାଉଛନ୍, କେନ୍ତା ଯେ କିଏ ଜାନ ପୁରା। ଯେତେ ସଫା କରି ତଲେ ବସ୍ତା ବୁସ୍ତି ଦେଲେ ବି ନିକେ ସୁରି କିରା ପୁରା ହେଇଯାଉଛନ୍, କାଁ ହେଲା ଯେ କିଏ ଜାନ ବା। ତ ଯୋଉ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଭିଡିଓଟା ଦେଖୁଥିବେ, ଆଗକେ କାଣା କାଣା କରୁଛେଁ ଯେ ଦେଖା ଜାନବେ, ଭିଡିଓ ସ୍କିପ୍ ନାଇଁ କରବେ ପ୍ଲିଜ୍। ତ ଭିଡିଓ ମାନେ ଯେ ଯେ ବି ଦେଖୁଛ କିନି ଗୁଟେ ଗୁଟେ ଲାଇକ୍ ଦେଇଦେବେ, ଆଉ ଫ୍ୟାମିଲି ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ଦେଖୁନ୍, ଏଟା କିନି ଏନ୍ତା କିରା ହେଇଯାଇଛନ୍, ସୁରି କିରା ପୁରା। ପାଛ୍ରି ଦେଲେ ପଲେଇ ଯାଉଛନ୍ ଯେ। ଦେଖୁନ୍, ତାପରେ ଚଉଲ୍ ନିକେ ଗୁଣ୍ଡ ହେଇଯାଇଛେ ସବୁ। ସୁରି ଖାଇଦେଲେ ଗୁଣ୍ଡ ଏକା ହେବା ନ, ଦେଖୁନ୍। ଏନ୍ତା କିରା ହେଲେ ଚଲବା, ପାଛ୍ରି ଦେଲେ ଉଡ଼ି ଯିବେ, ଲେକିନ୍ ସେ ଆର୍ ଗୁଟେ ଯେନ୍ ଲେଲା କିରା ନି ହେସନ୍ କେଁ, ହେଟା ପୁରା ବଡ଼ା ଅସ୍କର ଲାଗ୍ସି। ଏଟା ଦେଶୀ ଚାଉଲ୍ ଏ, ଘରର୍ଟା। ତ ଜୁନା ହେଲେ ସୁରି ହେଇଯାଉଛନ୍ ଏଟା। ଆର୍ ଏଟା ଗୁଣ୍ଡ, ପୁରା ଗୁଣ୍ଡ ହେଇଯାଇଛେ, ସୁରି ଖାଇ ଦେଇଛନ୍ କିନି, ପୁଲପୁଲା କରି ପୁରା ସୁରି ଖାଇ ଦଉଛନ୍। ତ ଏଟା ସବୁ ବେଟି ବୁଟା ସାରିଲିନ। ଦେଖ। ଯାଉଁ ଏବେ ଚୁଲ୍ ଚୁଲା ଲଗେଇଦମା ଟିକେ, ଧୁଇ ଧୁଆ କରି ଏଟା ଭଲ୍ କରି ପୁରା ତିନ୍ ଚାର୍ ଥର ଧୁଇଲେ ଆଗରୁ, ତିନ୍ ଚାର୍ ଥର ମାନେ ପାଞ୍ଚ ଛଅ ଥର ବି ଧୁଇ ଦେସି। ଆଉ ଲଗାମା। ମୂଲା ଶାଗ୍ ଆଜି ମୁଗଫଲି ଲଗା ହେବା ଏଟା। ତାପରେ କଷିଟା ମୂଲା ଶାଗ୍। ମୁଗଫଲି, ବାଦାମ, ବାଦାମ, ମୁଖଲି, ମୁଖଲି। ସିଝା ବାଦାମ, ସିଝା ବାଦାମ। କଞ୍ଚା ବାଦାମ, କଞ୍ଚା ବାଦାମ। ଏଟା ଶାଗେ ଲଗା ହେବା। ପାନିଆ ହେଇଛେ ଟିକେ, ଆଉ ଟିକେ ପାଉଡର ଆଉ ଟିକେ ଦିଅ, ପତଲା ହେଇଛେ। ଜାଗାକେ ଭୁଜି ଖାଇ, ଯେନ୍ଟା କି, ଗାଁର ନାଁ କାଣା? ଗାଁର ନାଁ ଗଲେ ଦେଖିକରି କହେମି। ତ ଆମେ ଯାଉଛୁଁ ଏଟା ଭୁଜି ଖାଇ, ଅଙ୍କୁଶ ବାହାରିଛେ ଦେଖ। ହାଏ, ହେଲୋ। ଭୁଜିରେ କାଣା କାଣା ହଉଥିବା ଯେ ଚାଲୁନ୍ ଦେଖମା। ପାଏନ୍ ମାନେ ଯାଉଛେ କିନି, କେନାଲ ପାଏନ୍ ପୁରା ଯାଉଛେ ଯେ ଝୁରି ମାନେ, ଛୋଟ ଛୋଟ ଝୁରି ମାନେ ପୁରା ବଢ଼ିଆ। ଦେଖୁନ୍, କେନାଲ ପାଏନ୍ ଏଟା। ଏ, ପଡ଼ିଯିବୁ। ପଡ଼ି ତ ଯିବୁ। ଅଙ୍କୁଶ ପରେ ଏନେ ଗାଧବା। ବୋ ବାଲା ହଉଛୁ ଯେ। ହେଟା କେଁ? ଦେ ଦେ। ମୋର୍ ଲାଗି ଏଟା ଟାଟା ଗ୍ଲୁକୋ। ଆର୍ ତୋର୍ ଲାଗି କାଣା? ହେଁ? ଏଟା କାଣା? ପଇସା ବୁଝାବେ ଇମାନେ, ଆମେ ଘିନଲୁ ଆସିଲୁ। ପଇସା ଦେବାର୍ ଲୋକ୍ ଆଏ। ଦୁନୁ ଦୁନୁ ନି ବନାବାର୍ ବୋଲଛେ। କାଣା ରେ ବାବୁ ଏଟା? କାହାକେ ଦେବ? କାହାକେ ଦେବ ରେ? ଦେଇଦେବୁ ଯା। ଏଇଟା ନେ, ଦେ ଦେ। ଦେ। ଆ, ହେଟା ଦେଇଦେବୁ ଯା। ହେଟା ଦେଇଦେବୁ ଯା। ଭାବି ନି ପାରି। ଦେ ଦେ, ତୁଇ ଖାଇବା। ରୁଟି। ଲାଇନ୍ ନାଇନ, 4 ବଜେନୁ ରନ୍ଧା ହେଇଛେ ଇଟା। ପନିର ଫୁଲକୋବି ତରକାରୀ, ତାର ସାଙ୍ଗେ ହଉଛେ ରୁଟି। ନାନୀ ନେଇକରି।